କେନ୍ତା ଗୋ, ବନେ ବନେ ତ? ଯଦି ସବକେ ଆମର୍ ଭଲଗ୍ ଭିଡିଓ ଭଲ୍ ଲାଗ୍ସି ହେଲେ ଦିଅ ଘାଏ କମେଣ୍ଟରେ ଲେଖି, ନେଇ ହେଇକରି ବେଶୀ ଚାଖି। ତ ଇନ ମୁଇଁ ତୁଲୁଥିନି ସୀତାଫଲ। ଆପଣମାନେ କାଣା କହେସନ୍? ଆମେ ତ ଇଟାକେ କହେସୁଁ ରାଏକଟା। ଆର୍ ଆମେ ଜାନିଛୁଁ ଇଟାକେ ରାଏକଟା, ସୀତାଫଲ ଆର୍ ବଢ଼ଲ୍ ବୋଲିକରି। ତ ଇନ ଆମର୍ ଗଛେ ହେଇଥିଲା ବହୁତ ସାରା ବଢ଼ଲ୍, ତ ମୁଇଁ ଦେଇଛେଁ କଲେ କଲେ ତୁଲି, ଚିରେ ଖାଇଦେବା ବୋଲି। ତ ସେଥିର୍ ଲାଗି କିନି ମୁଇଁ ତୁଲି ତୁଲା ସାରଲାକେ ଘରକେ ପଲେଇ ଗନି। ଘରକେ ଯାଇକରି ଇନ ପିଆଜ ମିର୍ଚା ଟିକେ ଭାଜି କରି କାଣା ବଢ଼ଲ୍ ରାନ୍ଧମି ବୋଲି ଭାବୁଛ, ହେନ୍ତା କେନ୍ତା ହେବା? ପାତଲ ଘଣ୍ଟା ଟିକେ ଚକ୍ ଚକ୍ କରି କାଟିଦେଲି ଛୋଟିଆ ଛୋଟିଆ କରି, ଆର୍ ପାତଲ ଘଣ୍ଟାକେ କାଟି ସାରଲା ପରେ ଦେଇଦେନି ମୁଇଁ ମସଲା ଥି ଭାଜି। ତ ଇନ ଦେଖୁଛନ୍, ମସଲା ଭାଜୁଛେଁ। ଫିର୍ କାଲିର ଯେ ଭାଜଲା ଯେନ୍ ମାଛ୍ ଭଜା ଥିଲା, ସେଟାକେ ଫିର୍ ଆଜ୍ ଝୋଲ୍ ବି ତ କରବାର୍ ଅଛେ। ଟିକେ ଆଇଁଷ୍ ନାଇଁ ହେଲେ ମୋର୍ ସଁକେ ଯାଏସି ବୋଲଛ। ତେତେଲ୍ ଟିକେ ଚଟକି ଦେଇଛେଁ, ତେତେଲ୍ ପାଏନ୍‌କେ ପିଇମି ବୋଲଛ, ହେନ ଶାଗ୍‌ରେ ଲଗାମି ପରେ, ହେଥିର୍ ଲାଗି। ତ କମେଣ୍ଟ କଲ କି ନାଇଁ, ଆର୍ ମତେ ଫଲୋ କଲ କି ନାଇଁ? ଜଲ୍ଦି କରି ଫଲୋ ଗୁଟେ କରିଦେଇଥିବ। ମାଛ୍‌କେ ଯେନ୍ତା ଭିତରେ ଦେଇଛେଁ ମୁଇଁ, ଘାଣ୍ଟି ଯାଇଛେ ପୁରା ବିଲି, ଇନ ପରେ କୁଟକୁଟା। ଆର୍ କାଣା ତାଲି, ପଖାଲ୍ ସାଙ୍ଗେ ଟିକେ ଖାଇଦେମା, ଯେନ୍ତା ହେଲେ ବି ଚଲେଇଦେମା। ଆର୍ ଇନ ଅଏଲାର କେଣ୍ଡି ବନାବାର୍ ଲାଗି କିନି ନୁନ୍ ଆର୍ ଚିନି ଟିକେ ଦେଇକି ସିଝେଇ କରି ଦେଲି ମୁଇଁ ଶୁଖେଇ। ତାର୍ ପରେ କିନି ଇଟା ଆସିଥିଲି ମୁଇଁ ବାଏର୍ ବାଟ୍‌କେ, ଯେନୁ କି ଲାଇଟ୍ କନ୍ଦା ରାଏକଟା ଫିର୍ ମୋର୍ ପିଲା ଦେଇଥିଲା ତୁଲି। ଇଟା ପରେ ସେ ରାଏକଟା, କାଁ କହୁଛେ ରେ, ମୁଇଁ ବି ନି ଜାନେ। ଅଂଶିକା ଦେଖଉଛେ ଇଟା ସବକେ ନୁକେ ନୁକେ କରି, ଆରୁ ମୁଇଁ ବି ନାଇଁ ଜାନେ କାଁ କାଁ କାମ୍ କରୁଛୁଁ ଆମେ ଯେ। ଯଦି ଭିଡିଓଟା ଭଲ୍ ଲାଗିଛେ, ଦେବ ଘାଏ ଲେଖି।